ହ୍ୟାଲୋ। ହଁ, ଯିମା ସମଲେଇ ଆଏ। Monkey. Hello friend, ଜୁହାର, ଜୟ ମା ସମଲେଇ। I Hope ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ କାଜଲ ସ୍ୱାଗତ କରୁଛେଁ ଆପଣଙ୍କୁ କାଜଲ ସାଥ୍ ବ୍ଲଗ୍‌ର ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ। ତ ଆଜି ବାହାରିଛୁ ଆମେ ହରିଶଙ୍କର, ଆଉ ଆପଣଙ୍କ ସାଙ୍ଗେ ପୁରା ଜର୍ଣ୍ଣି ମୁଇଁ ସେୟାର କରମି ହରିଶଙ୍କରର। ଆମେ କେନ୍ତା ଗଲୁ, କାଣା କଲୁ। ତ ଆଜିର ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗବା ବୋଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ଏତେ ବେଲେ ତକ୍ ଯଦି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରିତେ ବୋଲେ ପ୍ଲିଜ୍ ଯାଇକିନା ଫାର୍ଷ୍ଟ ସବସ୍କ୍ରାଇବ୍ କରିଦଉନ୍। ତ ଚାଲୁନ୍, ବେଶୀ ବକ୍ ବକ୍ ନାଇଁ କିନା ବ୍ଲଗ୍ ଷ୍ଟାର୍ଟ କରମା। Let's start. ତ ସାଙ୍ଗମାନେ, ଇଟା ଆମେ ବାହାରିଲୁନ ବଲାଙ୍ଗୀରରୁ ହରିଶଙ୍କର ଲାଗି, ଯେନ୍ଟା କି ବଲାଙ୍ଗୀରରୁ ହରିଶଙ୍କର ଡିଷ୍ଟାନ୍ସ ହଉଛେ 80 କିଲୋମିଟର। ତ ଆମେ ଏବେ ଇନୁ ବଲାଙ୍ଗୀରରୁ ହରିଶଙ୍କର ଲାଗି ଇଟା ବାହାରି ସାରିଲୁନ। ଆଉ ଇଟା ବଲାଙ୍ଗୀରରୁ 40 କିଲୋମିଟର ପରେ ପାଟନାଗଡ଼ ଆସଲା, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟର ଛୋଟ ଟାଉନ ଆଏ। ଇନୁ ଆମେ କିଛି ଟିଫିନ କରିକିନା ହିଁ ବାହାରିମୁ ସାଙ୍ଗମାନେ। ତ ଚାଲୁନ୍, ଆମେ କିଛି ଟିଫିନ କରସୁଁ, ତାପରେ ଫେର୍ ଆମେ ବାହାରିମା ହରିଶଙ୍କର ଲାଗି। ଦେଖୁନ୍ ସାଙ୍ଗମାନେ, ଇଟା ଆମେ ହରିଶଙ୍କର ପହଞ୍ଚି ଗଲୁନ। ଇଟା ଦେଖୁନ୍, ମନ୍ଦିରର ଗେଟ୍ ଆଏ। ଏବେ ଆମେ ଭିତରକେ ଚାଲୁନ୍ ଯିମା। ତ ସାଙ୍ଗମାନେ, ଇଟା ଗନ୍ଧମାର୍ଦ୍ଦନ ପର୍ବତ ତଳେ ହିଁ ଇ ମନ୍ଦିରଟା ଅଛେ। ଆଉ ଇ ଗନ୍ଧମାର୍ଦ୍ଦନ ପର୍ବତଟା ଯେତେବେଳେ ଲକ୍ଷ୍ମଣ ଭଗବାନକେ ଶକ୍ତିଭେଦ ହେଇଥିଲା, ହନୁମାନ ହିମାଳୟରୁ ବିଶଲ୍ୟକରଣୀ ଆନବାର ଲାଗି ଗୁଟେ ପର୍ବତକେ ଟେକିକିନା ଆନୁଥିଲେ, ଆର୍ ଇ ଜାଗାନେ ସେ ପର୍ବତର ଗୁଟେ ଅଂଶ ପଡି ଯାଇଥିଲା, ଯେନ୍ଟା କି ଗନ୍ଧମାର୍ଦ୍ଦନ ପର୍ବତ ଆମେ ଜାନସୁଁ। ଆଉ ଇଠାନେ ସବୁ ପ୍ରକାର ମେଡିସିନ ଗଛ ମାନେ ମିଲସି। ଆଉ ସାଙ୍ଗମାନେ, ଇଠାନେ ହରି ଆଉ ଶଙ୍କର ଭଗବାନ ଗୁଟେ ଠାନେ ପୂଜା ପାଏସନ୍, ହେଥିର୍ ଲାଗି ଇ ମନ୍ଦିରର ନାଁ ହଉଛେ ହରିଶଙ୍କର ଦିଆ ହେଇଛେ। ଇ ଜାଗାନେ ବହୁତ ବଢିଆ ଝରଣାଟେ ଅଛେ, ଗନ୍ଧମାର୍ଦ୍ଦନ ପର୍ବତ ଉପରୁ ଆସିକିନା ଇ ବାଟେ ବହି ଯାଇଛେ। ଦେଖବାର୍ ଲାଗି, ଗାଧବାର୍ ଲାଗି ବହୁତ ବଢିଆ ହେଇଛେ ସାଙ୍ଗମାନେ, ହେଥିର୍ ଲାଗି ଇ ଜାଗାନେ ବହୁତ ଭିଡ ହେସନ୍। बहुत सारे हैं। ଚାଲ। ହ୍ୟାଲୋ, ହ୍ୟାଲୋ। ଯେଉଁ ଯାତ୍ରୀମାନେ ହରିଶଙ୍କର ମହାପ୍ରଭୁଙ୍କ ଅନ୍ନଭୋଗ ପାଇବା ପାଇଁ ଚାହୁଁଛନ୍ତି, ଆମର ଟିକେଟ କାଉଣ୍ଟର ଖୋଲା ଅଛି। ଟିକେଟ କାଉଣ୍ଟରକୁ ଆସି ଟିକେଟ ନେଇଯାଆନ୍ତୁ ଏବଂ ହରିଶଙ୍କର ମହାପ୍ରଭୁଙ୍କ ଅନ୍ନଭୋଗ ପାଇଯାଆନ୍ତୁ। ଏ ମୋବାଇଲ ନେଇଯିବେ। ହଁ, ଠିକ୍ ଅଛି। ତ ଏବେ ଆମେ ମନ୍ଦିରରୁ ବାହାରିକିନା ଏବେ ଆମେ ଘର ଲାଗି ଯାଉଛୁ। ବାକି ଆମେ ଫେର୍ ଡିଅର୍ ପାର୍କ ଯିମୁ, ସିଆଡ଼େ ଫେର୍ ଦେଖାଇ ଚାଲ। ତ ସାଙ୍ଗମାନେ, ଏଇଟା ଆମେ ମନ୍ଦିରରୁ ବାହାରିକିନା ଏବେ 2:30 ହେଇଗଲାନ, ଆଉ ଏବେ ଆମେ ବାହାରିଛୁ ଡିଅର୍ ପାର୍କ ଯିବାର ଲାଗି। ତ ଆପଣଙ୍କ ସାଙ୍ଗେ ପୁରା ବ୍ଲଗ୍ ମୁଇଁ ସେୟାର କରୁଛେ ହେନା, ତ ଚାଲୁନ୍ ଦେଖୁନ୍। ଏ କେନ୍ତା ଦିଶୁଛେ? ଧର, ହାଡ଼େ ଧର, ଏନ୍ତା ଏଇନା ମୁଇଁ କହୁଛେ ପରେ। ହଁ, ଚା ବେଳ ଆଇଲାନ। ତ ସାଙ୍ଗମାନେ, ଯଦି ଆଜିର ବ୍ଲଗ୍ ଆପଣଙ୍କୁ ଭଲ ଲାଗଲା ବୋଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ଏତେବେଲେ ତକ୍ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ତାହେଲେ ବୋଲେ ପ୍ଲିଜ୍ ଯାଇକିନା ଫାର୍ଷ୍ଟ ସବସ୍କ୍ରାଇବ୍ କରିଦଉନ୍। ତ ନେକ୍ସଟ ଦେଖା ହମା ଆଉ ଗୋଟେ ବ୍ଲଗ୍ରେ, ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ, ବାଏ। ବାକି ବ୍ଲଗ୍ ଫିର୍ ଷ୍ଟାର୍ଟ କର।